ପ୍ରିୟ ଦର୍ଶକ ବନ୍ଧୁ, ଆପଣମାନଙ୍କର ଲାଗି ଆଜି କବିତା ଗୁଟେ। ଆର୍ କବିତା ହଉଛେ ଆଗର ଅପେକ୍ଷା ସ୍ନେହ ଟିକେ କମଲା। ଆଗର କାଲର ଲୋକ୍ ଗୁଣା ଦଉଥିଲେ, ଆଗର କାଲର ଲୋକ୍ ଗୁଣା ଦଉଥିଲେ, ଆସ୍ବ ବୋଲି ବିହା ଘର୍, ଆର୍ ତମେ ନାଇଁ ଆସ୍ଲେ କବାଟ୍ ନାଇଁ ଉଠେ ବୋଲୁଥିଲେ, ଲାଗୁଥିଲା କେତେ ନିଜର୍। ବଦଲିଲା ଦୁନିଆ, ବଦଲିଲା ସମୟା, ଡିଜିଟାଲ ଯୁଗର କାର୍ଡ। ଆରେ ବଦଲିଲା ଦୁନିଆ, ବଦଲିଲା ସମୟା, ଡିଜିଟାଲ ଯୁଗର କାର୍ଡ। ଘରକେ ଯାଇକରି ଦି ପାରଲ ତ ଭଲ୍ କଥା, ନାଇଁ ହେଲେ ହ୍ୱାଟ୍ସଅପ୍ କି ଫେସବୁକ୍ ନେ ଛାଡ଼। ଆସ୍ଲା ଗଲା ଲୋକର୍ କଥା କିଏ ବୁଝବା, ଘଣ୍ଟେକ୍ 2 ଘଣ୍ଟାର କୁନିଆ। ଆରେ ଆସ୍ଲା ଗଲା ଲୋକର୍ କଥା କିଏ ବୁଝବା, ଘଣ୍ଟେକ୍ 2 ଘଣ୍ଟାର କୁନିଆ। ହରବରର ମାଡ଼େ ଠିଆ ଜୁଆର ଭେଟ୍, ଠିଆ ଖିଆପିଆତି ଲୋକ୍ ଛାନିଆ। ଆସ୍ଲେ କେତେ ଗଲେ କେତେ, ରାତିନେ କରସୁଁ ହିସାବ୍। ଆସ୍ଲେ କେତେ ଗଲେ କେତେ, ରାତିନେ କରସୁଁ ହିସାବ୍। ଆର୍ ଏନଭଲପ୍ ଭିତରେ ଯଦି ବଡ଼ ବଡ଼ ନୋଟ୍ ନାଇଁ ଥିବା, ଆର୍ ମନ୍ ହେଇଯାଏସି ଖରାପ୍। ଲୋକ୍ ବାକ୍ ଡାକି ବିହା ବର୍ତନ ବି ଚାଲିଛେ, ଚାଲିଛେ ଗନ୍ସା ମଙ୍ଗଲା। ଆରେ ଲୋକ୍ ବାକ୍ ଡାକି ବିହା ବର୍ତନ ବି ଚାଲିଛେ, ଚାଲିଛେ ଗନ୍ସା ମଙ୍ଗଲା। ଦାମକିଆ କପଡ଼ା ପିନ୍ଧି ମୁଲକି ହସା ମାରୁଛୁ ସିନା, ମତେ ତ ଲାଗ୍ସି ଆଗର ଅପେକ୍ଷା ସ୍ନେହ ଟିକେ କମଲା। ମତେ ତ ଲାଗୁଛେ ସ୍ନେହ କମିଗଲା ଭଲିଆ। ଆର୍ ଆପଣମାନକେ ଲାଗୁଛେ କି ନାଇଁ, ମୁଇଁ ତ ନାଇଁ ଜାଣି। ଯଦି ଆପଣକେ ବି ଲାଗୁଛେ ଆଗର ଅପେକ୍ଷା ସ୍ନେହ କମଲା, ତେବେ କମେଣ୍ଟସ୍ ମାଧ୍ୟମରେ ଜଣାବେ। ଆପଣଙ୍କର କମେଣ୍ଟସ୍‌ର ଅପେକ୍ଷାରେ ମୁଇଁ ଅଛେ।